ଜୟ, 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 ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ନରସିଂହ ବାବା କେ ଜୟ। ନରସିଂହ ବାବା କେ ଜୟ। ହରିଶଙ୍କର ବାବା କେ ଜୟ। ହରିଶଙ୍କର ବାବା କେ ଜୟ। ଫାଇନାଲି ଆମେ ପାଟନାଗଡ଼ ତକ୍ ପଲେଇ ଆସ୍ନୁ ଆର୍ ତାର୍ ସାଙ୍ଗେ ଆମକୁ ଯିବାର ଅଛେ ନୃସିଂହନାଥକେ। ବସ୍ ବହୁତ ଭିଡ଼ ଥିଲା, କେନ୍ତା ଲାଗଲା? ପୁରା ଚେପେ ଚୁପା ଦେଲେ ଭାଇ, କେନ୍ତା କରମୁ ଯେ ଇହାଦେ ଡାଉଟ୍ ଲାଗଲାନ। ଆଗକେ କାଣା କର୍ମା ଯେ ଦେଖାମା, ଚାଲୁନ୍। ପାଟନାଗଡ଼ ଫାଇନାଲି ଆମେ ଶତାବ୍ଦୀ ବସ୍ରେ ବସ୍ନୁ ଆଉ ଯାଉଛୁଁ ସାଥି ସାଙ୍ଗେ। ଫୁଲ୍ କଭର୍ କର୍ମା, ବହୁତ ଏନ୍ଜୟ କର୍ମା, ଖାଲି ବ୍ଲଗ୍ରେ ବନେ ରହ। କେତେ ଭିଡ଼ ଅଛନ୍ ଦେଖୁନ୍। ଫାଇନାଲି ଆମେ ପଦମପୁରକେ ପହଞ୍ଚି ଗଲୁ ଆଉ ଏଇଟା ପଦମପୁର ବସ୍ ଷ୍ଟପ୍। ବହୁତ ସାରା ଲୋକ ଭିଡ଼। ଦେଖିପାରୁଥିବେ କେତେ ଲୋକ ଅଛନ୍। ଆମର ଶିବାନୀ ସାଙ୍ଗ। କେନ୍ତା ଲାଗୁଛେ? ଭଲ ଲାଗୁଛେ? ଖାଲି ନରସିଂହନାଥ। ଆମେ ଏଇଟା ପହଞ୍ଚି ଗଲୁ ନରସିଂହନାଥ। ଇନ ବସ୍ ଷ୍ଟାଣ୍ଡ ନ ଅଟକେଇ ଦଉଛନ୍, ଯେନ ବସ୍ ମାନେ ଏଇଟା ବହୁତ ସାରା ଲାଗିଛେ, ଆଉ ଇନ ଏଇଟା ଅଟକେଇ ଦଉଛନ୍। ଇନ ଚାଲି ଚାଲି ଯିମା ମନ୍ଦିର ନିକେ, ଚାଲୁନ୍। ବହୁତ ସାରା ଅଛନ୍ ଲୋକ୍, ତାମାନେ ଥରେ ଦେଖି ଆସନ୍, ବହୁତ ଭଲ ଲାଗୁଛେ ଆମର ବୈଶାଖ ମେଲା। ଆଉ ଯେତେ ଲୋକ୍ ଅଛନ୍ ଯେ ଖୁସ୍ ହେଇଯିବ। ଦୁକାନ ବଜାର ମାନେ ଲାଗିଛେ ବହୁତ ସାରା, ଆଉ କେତେ ଭିଡ଼ ଅଛନ୍ ଦେଖୁନ୍, ବହୁତ ଲୋକ୍ ବାକ୍ ମାନେ ଅଛନ୍, ହେଲା, ଆନା ଜାନା କରୁଛନ୍ ସବୁ। ଆଉ ଇହାଦିନ ଡଙ୍ଗର ଚଢ଼ବାର ଅଛେ ଆମକୁ। କେନ୍ତା ଲାଗୁଛେ? ଭଲ ଲାଗୁଛେ ତ? ପହଲା ଏତେ ଖରା ତରାରେ ଆଇଛୁଁ ବୋଲି ପହଲା ଅନ୍ନ ଛତ୍ର ଟିକେ, ଆମର ଅନ୍ନ ଟିକେ ଏଇଟା ଖାଇଦଉଁ ବୋଲଛୁଁ, ଆଉ ତାପରେ ଦେନ୍ ଆମେ ଡଙ୍ଗର ଚଢ଼ମା। ଦେଖୁନ୍ କେନ୍ତା ସ୍ପେଶାଲ ହିସାବେ ଦଉଛନ୍। କେନ୍ତା ଲାଗୁଛେ? ଆମର ବୈଶାଖ ମେଲା ଭଲ ଲାଗୁଛେ ତ? ତ ଫାଇନାଲି ଆମେ ନୃସିଂହନାଥକେ ପହଞ୍ଚି କରି ଆମର ଭାଇ ଭଉଣୀ ମାନଙ୍କର ସାଙ୍ଗେ ଭେଟି ପାଇନୁ। ଇ ମୋର୍ ଝିଅ ଘରର ଆନ୍, ତମେ ତ ଦେଖିଛ ମୋର୍ ବ୍ଲଗ୍ରେ। ବାକି ଏମାନେ ତାଙ୍କର ସାଙ୍ଗେ ଆମେ ସିଆଡ଼େ ଚଢ଼ମୁ ହରିଶଙ୍କରକେ, ବହୁତ ମଜା ଲାଗ୍ବା। ଆସୁନ୍ ଟିକେ ଦେଖମା କେନ୍ତା ଲାଗୁଛେ ପିଲେ। ହେଁ? ଡଙ୍ଗର ଚଢ଼ମା ତ ପୁରା ମାହୋଲ ଗରମ ହେବା। ହେଁ? ଠିକ୍ ଅଛେ, ଠିକ୍ ଅଛେ। ତ ଏଇଟା ବହୁତ ଖରା ତରାରେ ବୁଲିକରି ଦେଖ, ଇହାଦିନ ଫାଇନାଲି ଆମର ଗୁଟେ ମାଜା ଗୁଟେ ପୁଛୁଁ। କେନ୍ତା ଲାଗୁଛେ ଭାଇ ଖରା? ପୁରା ଏକ ନମ୍ବର ଲାଗୁଛେ ତ। ହେଁ? ଖରା ଏକ ନମ୍ବର ଲାଗୁଛେ ତ? କେତେ ଲୋକର ଭିଡ଼ ଖାଲି ଅଛେ ଦେଖୁନ୍ ଏଟା ନରସିଂହନାଥରେ। ଆଉ ବହୁତ ସାରା ଲୋକ ଭିଡ଼ ଭାଡ଼ରେ ଅଛନ୍। ବର୍ତ୍ତମାନ ଆମେ ଇହାନୁ ଡଙ୍ଗର ଚଢ଼ମୁ। କେତେ ଲୋକ ଚଢ଼ୁଛନ୍ ଖାଲି ଦେଖାଯାଉ। ଆମେ ବି ଚଢ଼ୁଛୁ। ଫୁଲ୍ ଏନ୍ଜୟ କର୍ମା, ଚାଲ। ଫୁଲ୍ ଭିଡ଼ ଇହାଦେ। କେତେ ଲୋକ ଚଢ଼ୁଛନ୍ ଆଉ କେତେ ଲୋକ ଉତରୁଛନ୍। ତ ଆମେ ଅଧା ବାଟକେ ଆସି ଯାଇଥିନୁ, ଆରୁ ଆମକୁ ବହୁତ ସାରା ପ୍ୟାର କରୁଥିବାର, ବହୁତ ସାରା ଭଲ ପାଇବାର ଦଉଥିବାର ଭାଇ, ଦାଦା ମାନେ, ଆଜ୍ଞା ମାନେ ମିଲିଗଲେ, ତାହାକୁ ଟିକେ ଦେଖେଇ ଦଉଛେଁ। ଆଉ ନୃସିଂହନାଥ ବୈଶାଖ ମେଲା ଦେଖି ଆସିଲେ କେନ୍ତା ଲାଗୁଛେ, ତାଙ୍କରନୁ ପଦେ ଶୁନମା। ତ ଦା ମାନେ, କେନ୍ତା ଲାଗୁଛେ? ବହୁତ ଭଲ ଲାଗଲା, ଏ ବର୍ଷ ବି ବହୁତ ଭଲ ଲାଗଲା। ହଁ, ହଁ। ବାକି ପୂଜା ପାଠ କଲେ ଯେନ୍ ପାଣିରେ ନାଇଁ ଓହ୍ଲେଇ ଦଉଛନ୍, ହଏ, ହଏ। ଗୋଟେ ନାଇଁ କରବାର କଥା। ହଁ, ହଁ। ପାଏନ୍ ପୁରା ଖରାପ ହେଇଯାଉଛେ। ହଏ। ସେଟା ଗୋଟେ ତାର ମଦ୍ୟ ପାନି ଟିକେ ନାଇଁ କରବାର କଥା। ଆଉ ପ୍ରଶାସନ ଟିକେ ଆମେ ଧ୍ୟାନ ରଖବାର କଥା ଯେ ଇ ଜାଗାଟା ଆମେ କ୍ଲିନ୍ ହେବାର କଥା। ହଁ, ହଁ, ହଁ। ସେ ଜାଗା ଟିକେ ଧ୍ୟାନ ଟିକେ ନାଇଁ ଦେବାର ପ୍ରଶାସନ। ତ ସମସ୍ତଙ୍କୁ ଅନୁରୋଧ ରହେଲା, ସମସ୍ତେ କିଏ ମଇଳା ଆବର୍ଜନା ନି କରୁନ୍, ଆଉ ସମସ୍ତେ ଯେନ୍ତା ଆମେ ଆସୁଛୁଁ ସବୁ ଜାଗାରେ ଭଲ୍ କିନା ଯେନ ଡଷ୍ଟବିନ୍ ଅଛେ ସେ ଜାଗାରେ ପକେଇକିନା ଫୁଲ୍ ମାଲ୍ ମୁଲି ହେଲା କିମ୍ବା ଅନେକ ଜିନିଷ ହେଲା, ଗଧା ପଧା ଜାଗାରେ ବି ମଇଳା ଆବର୍ଜନା କିଛି ନି କରୁଁ। ଆମେ ସମସ୍ତଙ୍କର ଯାତ୍ରା ଏ, ସମସ୍ତେ ପ୍ରତ୍ୟେକ ବର୍ଷ ଆସ୍ମା, ପ୍ରତ୍ୟେକ ବର୍ଷ ଏନ୍ତା ଏନ୍ଜୟ କରିକରି ଯିମା। ଠିକ୍ ହେ, ଚାଲୁ। ବାଟେ ଯେନ୍ ହିସାବେ ସୋସ୍ ଲାଗୁଛେ ଯେ ଇଟା ଆଇସ୍କ୍ରିମ୍ ଗୁଟେ ଗୁଟେ ଖାଇଦେନୁ ନା ମୋ ଭାଇ। ହଁ, ଆର୍ ଟଟି ଶୁଖି ଯିବା। ଆର୍ ଟିକେ ଟଟି ଶୁଖି ଯିବା। ମୋର୍ ଶାଲୀ ଯେ ଚାଲି ନି ପାରବାର୍ ଆର୍ ବୁଚକା ମତେ ବୁହାମି ବୋଲୁଛେ। ଆଜକେ ମତେ ବୁହାମି। ନି ଯାଇ ପାରୁନ କେ? ଆଉ ଯାଇ ନି ପାରେନ। ହଁ। ହେ ଭଗବାନ, ମୁଇଁ ଆର୍ ନି ପାରେନ। ଇତାର ମୁଡ୍ ଉପରେ ବସମି ନେବା ମତେ। ବୈଶାଖ ମେଲାରୁ ଆସୁଥିନୁ ଆର୍ ଭାଇ ଗୁଡ଼ା ଦୁକେ ଭେଟି ପାଇଲୁ ଆଉ ମତେ ଚିହ୍ନି ପାଇଲେ। ତ କେନୁ ଆଇଛ ଭାଇ ମାନେ? ପାଟନାଗଡ଼ରୁ। ଆମର ପାଟନାଗଡ଼ ନି କେଁ? କେନ୍ତା ଲାଗୁଛେ ବୈଶାଖ ଯାତ୍ରା? ଭଲ ଲାଗୁଛେ, ଭଲ ଲାଗୁଛେ। ହଁ, ହଁ। ପାଲ ସବୁ ବାହାରି ଯାଉଛେ। ଭାଇ ମେହନତ କର ଭାଇ, ବହୁତ ଭଲ ଲାଗୁଛେ। ହଏ, ହଏ, ହଏ। ଫୁଲ୍ ଏନ୍ଜୟ କର। ମୋଟାମୋଟି ଲୋକ ଅଛ। ଚାଲ ଟିକେ ପୁରା ପେଟ ଶୁଖି ଯିବା। ହଁ। ମୁଇଁ ବି ତ ଟିକେ ମୋଟା ଅଛେ, ମୁଇଁ ବି ପେଟ କମାବାର୍ ଲାଗି ଚାଲୁଛେଁ। ପୁରା କ୍ଲିୟର ହେଇଯିବା, ପୁରା ବହୁତ ମଜା ଆୟା। ହଁ, ହଁ, ହଁ। ଜୟ ନୃସିଂହ ମହାରାଜ କି ଜୟ। ବର୍ତ୍ତମାନ ଆମେ କପିଲଧାର ନିକେ ପଲେଇ ଆସ୍ଲୁନ। ଆଉ କେତେ ଲୋକ୍ ଭିଡ଼ ଅଛନ୍ ଦେଖୁନ୍। ଫୁଲ୍ ଏନ୍ଜୟ କର୍ମା ଚାଲୁନ୍। ପୁରା ଅଥା ଲାଗି ଯାଉଛେ ଭାଇ। ପ୍ରକୃତରେ ଏଖା ବୈଶାଖ ମେଲାକେ ଆସବାର୍ କଥା। ଆଉ କେନ୍ତା ଚଢ଼ୁଛନ୍ ଦେଖୁନ୍, ଏଟା ପୁରା ଟିପି ତକ୍ ଚଢ଼ବାର୍ ପଡ଼ବା। ଏ ପିଲେ, କପିଲଧାର ନ ଏନ୍ତା ଲାଗୁଛେ ବେଲେ ପୁରା ଟିପି ତକ୍ କେନ୍ତା ଲାଗ୍ବା ରେ? ହେଁ? କେନ୍ତା ହଉଛ? ବୋହିକରି ନେବାର୍ ପଡ଼ବା କେଁ ତମକୁ ତିନି ଲୋକକେ? ଭାଇ ପାଏନ୍ ପୁନା ଛିନିକରି ଆସ୍ଲାନ। ଆଉ ଆମେ ପାଏନ୍ ପୁନା ଟିକେ ପିଇକରି ଯିମୁ ବାହାରମୁ। ନୃସିଂହ ଭଗବାନର ପାୱାର କେତେ ଯେ ଦେଖୁନ୍, ଏନ୍ତା ରାସ୍ତାରେ ବି ସମସ୍ତେ ଇଟା ଚଢ଼ି ଯାଉଛନ୍। ମୁଇଁ ବି ଚଢ଼ୁଛେଁ, ଅମିତ ଭାଇ ବି ଚଢ଼ୁଛେ, ଆର୍ ଇଆଡ଼େ ମିନି ମାନେ ସବୁ ଚଢ଼ଲେନ। କେନ୍ତା ଡେଞ୍ଜର ହେଇଛେ ଦେଖୁନ୍, ଏନ୍ତା ଡେଞ୍ଜର ରାସ୍ତା ମାନକୁ ଯିବାର ପଡୁଛେ। ତ ଫାଇନାଲି ଗୁଟେ ସମ୍ ଜାଗାକେ ଆସିକିନା ଆମେ ଇଟା ଝରଣା ପାନିରେ ମୁହଁ ମୁହାଁ ଧୋଉଛୁଁ। ଏ ମୁହଁ ଧୋଇ ମାନେ ଇଆଡ଼େ ଦେଖ, କେନ୍ତା ଲାଗୁଛେ? ଏ ଦୁଇ ଲୋକ୍ ଧୋଇ ସାରିଲେନ, ଅମିତ ଭାଇ ଆରୁ ଆମର ନିନି। ଏହା ଦିନ ମୁଇଁ ଏହାନ ଧୋଇମି। ପୁରା ମସ୍ତ ଲାଗୁଛେ ଭାଇ, ବୈଶାଖ ମେଲା ଆସ, ବହୁତ ଏନ୍ଜୟ କରବ, ବହୁତ ବଢ଼ିଆ ଲାଗୁଛେ। ଥରେ ଖାଲି ଆସ ହେଲା। ମୋର୍ ବହେନ୍ ମାନେ କେନ୍ତା ଡେଞ୍ଜର ଜାଗାରୁ ଚଢ଼ୁଛନ୍। ଆରୁ ଆମେ ଏଇଟା ବସିଦେନୁ ନ, ଇମାନେ ଆମର୍ ଅଧା ଘଣ୍ଟା ଆଗରୁ ଆସିକି ବସିଛନ୍। ବହୁତ ବର୍ଷ ଘାଏ ଏଇଟା ଡଙ୍ଗର ଚଢ଼ି ଆଉ ହାଲତ ଖରାପ ହେଇଗଲାନ ପୁରା। କାଁ ବୋଲଛୁ ଅମିତ ଭାଇ? ପୁରା ଭାଇ। ମୁଡ୍ ଖରାପ ହେ? ମୁଡ୍ ଖରାପ ପୁରା। ବାକି ବହୁତ ଏନ୍ଜୟ ଲାଗୁଛେ, ବହୁତ ସାରା ଲୋକ୍ ଭିଡ଼ ଭାଡ଼ ଅଛନ୍। ଆଉ ଏନ୍ତା ହିଁ ଏକା ଗୁଟେ ଏନ୍ଜୟ କରବାର୍ ଲାଗି ତାର୍ ମାନେ ଗୁଟେ ଆସୁନ୍, ସମସ୍ତେ ବୁଲି ବୁଲା ଆସୁନ୍, ଆମର୍ ବୈଶାଖ ମେଲା ଦେଖି ଆସୁନ୍, ବହୁତ ଖୁସ୍ ବି ଲାଗ୍ବା। ଆଉ କେନ୍ତା ଲୋକ୍ ଭିଡ଼ ଅଛନ୍ ଦେଖୁନ୍, ସମସ୍ତେ ଚଢ଼ା ଚଢ଼ି କରୁଛନ୍। ଏ ବାଟେ ଆମେ ପାପଡ଼ ଟିକେ ଖାଇମୁ ଅମିତ ଭାଇ ସାଙ୍ଗେ। କାଁ କରବ ଆରୁ, ବହୁତ ସାରା ଲୋକ୍ ଆନା ଜାନା କରୁଛନ୍, ଦେଖି ପାରୁଥିବ। ଆଉ ଆମେ ପାପଡ଼ ଟିକେ ଖାଉଛୁଁ। ତ ଫାଇନାଲି ଏଇଟା ମୋର୍ ସାଙ୍ଗମାନଙ୍କୁ ଭେଟି ପାଇଲି ହେଲା। ଆଉ ଏନ୍ତା ଆଘ ଆସିକରି ଚଢ଼ି ଯାଇଥିଲେ ନ। ମୋର୍ ନବୀନ ଦୋସ୍ତ କେ ଦେଖ କେନ୍ତା ବସିଛନ୍ ଯେ। କେନ୍ତା ହୋ? ଭିଡ଼ ଲାଗୁଛେ କେଁ? କେତନି କେ ଦେଖ, ମୁଇଁ ପୁରା ଆମା ହେଇ ଦେଇଥିନି। ଠିକ୍ ଅଛେ, ଠିକ୍ ଅଛେ। ଦାଦା କେ ଦେଖ, ସୁଭାଷ ଦା କେ। ଦେଖ, ସୁଭାଷ ଦା କେ ଦେଖ। ତାଙ୍କର ସାଙ୍ଗେ ଆକ୍ଚୁଆଲି ଆଇବାର କଥା। ପୁରା ପାସ୍ ହେ। ଦାଦା। ପାପଡ଼ କେଁ? ପାପଡ଼ ଟିକେ। ଆର୍ କାଣା? ପେଣ୍ଡିଂ ଅଛେ ନା ହୋ? ଏନ୍ତା କେଁ? ପୁରା ପାସ୍ ହେ। ପାସ୍ ହେ। ପୁରା ପାସ୍। ମୋର୍ ପିଲାକେ ଦେଖ, କେନ୍ତା ଅଛୁ ଗୋ ପିଲା? ମସ୍ତ ଅଛେ। ମସ୍ତ ଅଛୁ କେଁ? ଦେଖି ଯାଇଥିଲୁ କେଁ? ଚଢ଼ିଛୁ? ଭଲ୍ ଲାଗୁଛେ? ତୋର୍ ମା ମାନକୁ ଦେଖୁଛୁ କି କାହାକେ ଦେଖୁଛୁ? ନି, ସବକେ ଦେଖମା ନା, କାକେ? ହେନ୍ତା କେଁ? ଠିକ୍, ଠିକ୍। ଫାଇନାଲି ଆମେ ଭୀମ ମୋଡ଼ ତକ୍ ପହଞ୍ଚି ଆସ୍ନୁ ଆମର୍ ସାଙ୍ଗମାନଙ୍କର ସାଙ୍ଗେ। ଆଉ ବହୁତ ଭଲ୍ ଲାଗଲା, ଭିଡ଼ିଓ ଗୁଡ଼ା ବନାତେ ଲାଗ୍ସୁଁ। ଆମକୁ ଟିକେ ଡେରି ହେଲା। ଇନ ବହୁତ ସାରା ଲୋକ୍ ଭିଡ଼ ଅଛନ୍, ଦେଖୁନ୍। ଏଟାକେ କହେସନ୍ ଭୀମ ମୋଡ଼। କେନ୍ତା ଲାଗୁଛେ ରେ ପିଲେ? ଭଲ୍ ଲାଗୁଛେ। ହେଁ? ତମେ ତ ଆଘ ପଲେଇ ଆସ୍ଲ ବୋ। ତତେ କେନ୍ତା ଲାଗୁଛେ? ମତେ ବହୁତ ବଢ଼ିଆ ଲାଗୁଛେ। ଏନ୍ତା କେଁ? ଇଆଡ଼େ ଦେଖ ହିରୋ ମାନକୁ। ପୁରା ପାସ୍। ନି ପଡ଼େ, ନି ପଡ଼େ। ଇନ ଭୀମ ମୋଡ଼ ନ ବାଟି ବୁଟା ଟେକନୁ, ବହୁତ ଭଲ୍ ଲାଗଲା। ଆଉ ବହୁତ ସାରା ଲୋକମାନେ ଆଇଛନ୍, ବହୁତ ସାରା ସାଙ୍ଗସାଥି ମାନେ ବି ଆଇଛନ୍। ଅନେକ ଅଞ୍ଚଳରୁ, ଆମର ଆଖର ପାଖର ଅଞ୍ଚଳର ସମସ୍ତେ ଦେଖି ଆସଛନ୍ ଆଉ ବହୁତ ଭିଡ଼ ହଉଛନ୍ ହେଲା। ସମସ୍ତେ ଆସୁନ୍, ବହୁତ ଭଲ୍ ଲାଗ୍ବା। ଆଉ ବୈଶାଖ ମେଲା ଯେ ଥରେ ଦେଖି ଆସିଛେ, ସେ ଏକା ଜାନବା ଭାଇ କେନ୍ତା ମଜା ଲାଗ୍ସି ଯେ। ଦେଖୁନ୍ କେତେ ଭିଡ଼ ଅଛନ୍, ଦେଖୁନ୍ ହେଲା, ବହୁତ ସାରା ଲୋକ୍ ଭିଡ଼ ଅଛନ୍। ଭୀମ ମୋଡ଼ରୁ ଇହାଦିନୁ ବାହାରନୁ ଆଉ ଚାଲୁନ୍ ଆଗକେ ବହୁତ ସାରା। अरे कहना क्या चाहते हो? ତ ଏଟା କମ୍ପାନୀ ବାଲେ ଏନ୍ତା ଚୁଆଁ ମାନେ କୁଡ଼ିଛନ୍, ମାନେ ସେ ତାଙ୍କର କାଣା ମାଟିର ପରୀକ୍ଷା କରବାର୍ ଲାଗି ବୋଧେ। ଆଉ ଇନକେ ବହୁତ ସାରା ଲୋକ୍ ଦେଖୁଛନ୍। ଏଟା ଜଷ୍ଟ ଭୀମ ମୋଡ଼ରୁ ଆଗେ ଟିକେ ଅଛେ। ଆଉ ଆମର ସାଙ୍ଗ ପାର୍ଟି ସବୁ ବାହାରି ଆନୁନ, ବହୁତ ସାରା ଲୋକ୍ ଭିଡ଼ ବି ଅଛନ୍, ଭଲ୍ ଲାଗୁଛେ ବି ହେଲା। ହୋ ପିଲା, ସିରିକେ କାଁ ବୋଲଛୁ ତୁଇ? ହଁ। ବହେନ ବୋଲସି, ମୁଇଁ ତାର୍ ବଡ଼ କିନି ଦାଦା ବୋଲସି। ହଁ, ମୋର ବଙ୍ଗଲା ପାନ, ମୁଇଁ ହରିଶଙ୍କର ଆସିଛେଁ ନ। साला ये दुख काहे खत्म नहीं होता बे? ଭାଇ, ହେନ୍ତା ଏକା ମଉଜ ମଜଲିସ୍ କରି କରି ଆସୁଥିନୁ ଆରୁ ଦେଖୁନ୍, ଫାଇନାଲି କାହ୍ନା ଭାଇକେ ଭେଟି ପାଇଲି। ଆଉ କେନ୍ତା ଭାଇ, ତୁଇ ତ ପଛେ ରହି ଯାଇଥିଲୁ, ମୁଇଁ ତୋତେ ଭେଟି ଥେଇନି, ଆଜ୍ ପହଲା ଭେଟଲି, ତ କେନ ଥିଲୁ? ମୁଇଁ ଆକ୍ଚୁଆଲି ସତ୍ କହବାର୍ ଗଲେ ମୁଇଁ ନରସିଂହନାଥ ଥିଲି ତେଲ୍। ହଁ, ହଁ। ଆଉ ତମେ ତ ଆଗକେ ପଲେଇ ଯାଇଥିଲ ନ। ହଁ, ହଁ। ବେଲେ ଆସୁଛେଁ ହେଦେ ଆଉ। ହଁ, ହଁ। ଭଲ୍ ଲାଗୁଛେ କି ନି? ଭଲ୍ ଲାଗୁଛେ, ବାକି ପାହାଡ଼ ଚଢ଼ି କରି ଗୋଡ଼ ହାତ ଚେଞ୍ଜ ହଉଛେ। ଚେଞ୍ଜ ହଉଛେ ଭଲ୍। ଠିକ୍ ଅଛେ, ଚାଲୁନ୍ କାହ୍ନା ଭାଇ ସାଙ୍ଗେ ଫୁଲ୍ ଏନ୍ଜୟ କର୍ମା। କାଣା ସେ ଜାନିଛ କେଁ? ହଁ। ଲାଇଫରେ। ହଏ। ଏଟା ଦେଖ, ବର୍ଷେ ଥରେ ହଉଛେ ଆମର। ହଏ, ହଏ, ବୈଶାଖ ଯାତ୍ରାଟା, ହଁ, ହଁ। ମାନେ ବାଧ୍ୟ ଆବାର କଥା। ଆବାର କଥା। ବର୍ଷେ କେ ହଉ। ପୁରା ଯେ। ଆଉ ପାହାଡ଼ ପର୍ବତ ଟିକେ ଚଢ଼ବାର କଥା। ହଏ, ହଏ। ସେହତର ଲାଗି ଟିକେ ଭଲ୍। ଭଲ୍ ବି ହେ। ଆଉ ଭକ୍ତି ବି। ଆଉ ସବୁ ବି। ଆଉ ଭଗବାନର ଗୁଟେ ଏଇଟା କାଣା ଜାନିଛ, ପରୀକ୍ଷା ହେଲା। ହଁ, ହଁ, ହଁ। ଚଢ଼ି ପାରବା, ନି ପାରବା। ନି ପାରବା, ହଏ, ହଏ। ବୋଇଲେ ଅଲସେଇ କରି ଘରକେ ପଲେଇବା, ଏନ୍ତା। ହଁ, ହଁ, ହଁ। ଏନ୍ତା ତ। ତ ଆସୁନ୍, ଆପଣମାନେ ବି ସମସ୍ତେ ଆସୁନ୍, ଘାଏ ଘାଏ ଦେଖି ବହୁତ ସାରା ଏନ୍ଜୟ ବି କରୁନ୍। ବହୁତ ପିଲାମାନେ ବି ଆସୁଛନ୍, ବହୁତ ଝିଅମାନେ ବି ଆସୁଛନ୍, ମା ମାନେ ଆସୁଛନ୍, ବୁଢ଼ୀ ମା ମାନେ ବି ଆସୁଛନ୍। ବହୁତ ସୁନ୍ଦର ଲାଗୁଛେ ଆମର ବୈଶାଖ ମେଲାଟା। ଆପଣମାନେ ସିଓର ଆସିକିନା ଏନ୍ଜୟ କରୁନ୍। ଏଇ ମାନେ ଡଙ୍ଗର ଚଗି ହଉଛନ୍। ସେ ଧଙ୍ଗରା ଧଙ୍ଗରା ପିଲାମାନେ ସବୁ ଘରେ ଶୋଉଛନ୍। ଉଷ୍ମଉଛନ୍। ବହୁତ ସୁନ୍ଦର ସୁନ୍ଦର ଜାଗା ମାନେ ଅଛେ ଭାଇ। ଦେଖ କେନ୍ତା ମସ୍ତ ଲାଗୁଛେ। ଇନ ଖାଲି ଆସିକରି ଶାହରୁଖ ଖାନ ବାଲା ପୋଜ ଗୁଟେ ଗୁଟେ ଦେଇଦେଲେ ବି ଫେମସ୍ ହେଇଯିବ। ହେନ୍ତା ସାଙ୍ଗେ ବି ନିସେ। ଇ ନେଚର, ଇ ଇନର ଭାଇବ୍ କେ ମଜା ଉଠ, ବହୁତ ସାରା ଏନ୍ଜୟ କର। ଖାଲି ଥରେ ବୈଶାଖ ଯାତ୍ରା ଦେଖି ଆସ, ବହୁତ ଭଲ୍ ଲାଗ୍ବା ହେଲା। ଆଉ ଇ ଜାଗା ମାନେ ଦେଖ କେନ୍ତା ଭଲ୍ ଭଲ୍ ଲୋକେସନ୍ ମାନେ ଅଛେ, ବହୁତ ସୁନ୍ଦର ଫଟୋ ମାନେ ହେଇ ହଉଛେ। ଆମେ ତ ବହୁତ ସାରା ଫଟୋ ହେନୁନ, ଇନଷ୍ଟାଗ୍ରାମରେ ପୋଷ୍ଟ କରମୁ, ଦେଖିଦେବେ। ଦେଖି ପାରୁଥିବେ ଆମର ଗ୍ରୁପ୍ ବାଲେ ଆସିକିନି ଇନ ଏଇଟା ଚାହା ବନଉଛନ୍। ଆଉ କେନ୍ତା ଗୁଟେ ଭଲ୍ ଲାଗୁଛେ ଦେଖୁନ୍, ଏନ୍ତା ଟାଇମ୍ରେ ଯଦି ଚାହା ଟିକେ ପିମା ଇନ କେନ୍ତା ଲାଗ୍ବା? ଭଲ୍ ଲାଗ୍ବା କି ନି ନବୀନ ଦୋସ୍ତ? କେତେ ନାଇଁ କେତେ। ହେନ୍ତା କେଁ? ପୁରା ପାଗଲ ହେଇଯିବେ। ହଁ, ହଁ। ଭଲ୍ ଲାଗ୍ବା ତ ଦୋସ୍ତି ଜାନ? ଏକ ନମ୍ବର ଲାଗ୍ବା ଭାଇ, କାହାକେ ଚାହା ଦରକାର ସେ କହ, ସାଙ୍ଗେ ସାଙ୍ଗେ ପହଞ୍ଚେଇ ଦେମୁ। ପାଖାପାଖି ଅଛ ବେଲେ ପୁରା ପାସ୍। ଦା, କେନ୍ତା ଲାଗ୍ବା? ବହୁତ ବଢିଆ ଲାଗ୍ବା। ଆଉ କାହାକେ ଚିନି ଦରକାର ଅଛେ ବେଲେ କହ, ଚିନି ବି ପଠେଇ। ହେନ୍ତା କେଁ? ଦାଦା, ତମକୁ କେନ୍ତା ଲାଗ୍ବା? ପୁରା ଏକ ନମ୍ବର। ପାଖା ଅନ୍ତରେ କିଏ ଅଛେ ବେଲେ ବି ଆସନ୍। କାହ୍ନା ଭାଇ, ତତେ କେନ୍ତା ଲାଗ୍ବା? ମସ୍ତ। ହେନ୍ତା କେଁ? ଆ ଦେଖୁନ୍, ଦୁହି ମା ପୁଅକେ ଦେଖୁନ୍, ପୁରା ଡେଣଗା ହେଇକରି ପଡ଼ିଦେଲେନ। ये भगवान, क्या जुल्म है! ଯଦି ଆମେ ହରିଶଙ୍କର ଆଡୁ ଚଢ଼ମା ବେଲେ ଇନକେ ଆସଲେ ହେଇକରି ଭଲ୍ ଲାଗ୍ସି। ଆଉ ଆମେ ଇହାଦିନୁ ନରସିଂହନାଥ ଆଡୁ ଚଢ଼ିଛୁଁ ବେଲେ ଇନକେ ଆସଲା ହେଇକରି ଆମକୁ ବି ଭଲ୍ ଲାଗୁଛେ, କାଏଁ ଯେ କି ଇନୁ ହେତକେ ଡାଉନ୍ କେ ଉତରମୁ। ତ ଆସୁନ୍, ଆସୁନ୍, ଆମକୁ ପୁରା ଅନ୍ଧାର ହେଇଯାସି ଭାଇ, ପୁରା କେତେ ବାଜଲାନ ହୋ? 7। 7 ବାଜି ଯାଉଛେ ନ? ହଁ। ଆରୁ 7:02। 7:02 ହେଇଯାଇଛେ। ବାକି ଭଲ୍ ଲାଗଲା ହେଲା, ଇଥରର ସଫର ବହୁତ ବଢିଆ ଲାଗଲା। ପୁରା କେତେ ନି କେତେ ମଜା। ଚାଲୁନ୍ ଆମେ ହରିଶଙ୍କରରେ ଦେଖାମା। ଉମା ସାଙ୍ଗେ ବୋଲେ। ଉମା ସାଙ୍ଗେ ଭେଟ ହେମା। ଫାଇନାଲି ହେତେ ବେଲୁ 8:12 କେ ଇହାଦେ ପହଞ୍ଚିଲୁ। ନବୀନ, ମୁଇଁ ଆର୍ କାହ୍ନା ବାକି ରହିଯାଇଛୁଁ, ଆଗକେ ବାକି ଲୋକ୍ ସମସ୍ତେ ପଲେଇ ଗଲେନ। ଆଉ ଆମର ଡେଷ୍ଟିନେସନ୍ କେ ପଲେଇ ଆଇଲୁନ। ଦେଖୁନ୍ କେତେ ସାରା ଲୋକ୍ ଭିଡ଼ ଅଛନ୍ ଯେ ଦେଖୁନ୍। ତ ଦେଖୁନ୍, ଆମର ସାଙ୍ଗସାଥି ମାନେ ଆଗ ଆସିକରି ସମସ୍ତେ ଏଇଟା ପହଞ୍ଚି ଗଲେନ ଜଣେ ଜଣେ କରି। ସୁଭାଷ ଆଉ ସମସ୍ତେ ଏଇଟା ଜୁଗେଇଛନ୍। ଆର୍ ଆମର ଟିଙ୍ଗାଲୁ କେ ଦେଖ। ପୁରା ପାସ୍। ଆର୍ ଦେଖ। ମୋର୍ ପିଲା ନୁରୁଥିଲୁ କାଁ ବେଟା? ହେଁ? କାଁ ବୋଲି ନୁରୁଥିଲୁ? ତୁମେ ତ ଛାଡ଼ି କରି ଉଡ଼େଇ ଦେଇଛ କେନ୍ଟା କାହିଁ। ହେନ୍ତା କେଁ? ବୋଲା ବୁଲୁଥିଲୁ, ଏଇଟା ଚଢ଼ି କରି ପଲେଇ ଯାଇଥିଲୁ। ହଁ। ତ ଚାଲୁନ୍, ଆମେ ହରିଶଙ୍କରରେ ମାହୋଲ ଗରମ କର୍ମା, ଉମା ଦାର ଫ୍ୟାନ୍ ମାନେ ସବୁ। ପାସ୍। ପାସ୍। ଗଧା ପଧା କାମ ସାରିକିନା ଏଇଟା ଆମେ ପଲେଇ ଆସ୍ନୁ ଇଆଡ଼େ। ଆଉ ବହୁତ ଭିଡ଼ ଭାଡ଼ ଲାଗୁଛନ୍। ଉମା ଦା ଆସ୍ଲେ ଗୁଟେ ଯେନ୍ତା ବେଲେ ଅଲଗା ହେସି ଫ୍ୟାନ୍ ମାନଙ୍କର ସବୁ। ଆଉ ଦେଖୁନ୍, କେତେ ଲୋକ୍ ଖାଲି ଭିଡ଼ ଅଛନ୍ ଦେଖୁନ୍, ଆଉ କେନ୍ତା ମାହୋଲ ଲାଗୁଛେ ଟିକେ ଦେଖୁନ୍। ବହୁତ ଏନ୍ଜୟ ଲାଗ୍ସି ୟାର, ଥରେ ଖାଲି ବୈଶାଖ ମେଲା ଦେଖି ଆସୁନ୍। ଉମାକାନ୍ତ। ଲାଗି ସମସ୍ତେ ପାଗଲ ହେ, ପୁରା ମାହୋଲ ଗରମ ହେଇଗଲାନ। କେତେ ଲାଖ ଲୋକ୍ ବି ଅଛନ୍ ଯେ କିଏ ଜାନେ ନା ହୁଅନ୍ତା। 6 ଲାଖ। 6 ଲାଖ କି 7 ଲାଖ ଲୋକ୍ ହେବେ। ଆଉ ମୁଡ୍ ଖରାପ। ଆମର ସାଙ୍ଗେ 8 ଲାଖ। 8 ଲାଖ। କେତେ ଲୋକ୍ ଅଛନ୍ ଖାଲି ଟିକେ ଦେଖୁନ୍, ମାହୋଲ ପୁରା ଗରମ ହେଇଗଲାନ। ଲାଖ ଲାଖ ଲୁକର ଭିଡ଼ ପୁରା ଦେଖବାର୍ କେ ମିଲୁଛେ। ଆଉ ଉମାଦାର ପ୍ରୋଗ୍ରାମରୁ ଆମେ ଇଆଡ଼େ ପଲେଇ ଆସ୍ଲୁନ, କେନ ଗୁଟେ ରେଷ୍ଟ ନେମା ବୋଲୁଛୁଁ। କାଏଁ ଯେ କି ଭଲ୍ କରି ଟିକେ ନି ହେଇପାରଲା, ବର୍ଷା ବର୍ଷି ହେଲା, ଦୁକା ପବନ ହଉଛେ, କେନ୍ତା ହେବା ଯେ କିଏ ଜାନେ। ଭଲ୍ ଲାଗଲା କେଁ ବୈଶାଖ ମେଳା? ଭଲ୍ ଲାଗୁଛେ ତ? ଫେର୍ ଦେଖି ଆସ୍ବୁ କେଁ ଆର ବର୍ଷ କି କେନ୍ତା? ଇଥି ମୁଇଁ ମୋର୍ ଏରିଆକେ ନି ଆଏବ ବୋଲସି, ଜାନିଛୁ ତ? ସୁଇ ସୁଆ କରି ଫିଲହାଲ ଏବେ 4:23 ହେଇଛେ, ଆଉ ଲୋକ୍ ଇହାଦେନ ବି କେନ୍ତା ଭିଡ଼ ଅଛନ୍ ଟିକେ ଦେଖୁନ୍। ମୁଡ୍ ଖରାପ, ଇଆଡ଼େ ରାମଲୀଳା ଚାଲିଛେ। ଆଉ କେତେ ଲୋକ୍ ଭିଡ଼ ଅଛନ୍ ଦେଖୁନ୍। ଇଆଡ଼େ ତ ସମସ୍ତେ ଏଇଟା ଶୋଇଛନ୍, ଛାତ ଉପରେ ଗୁଟେ ଆମେ ବି ରେଷ୍ଟ ନେଇଛୁଁ। ବର୍ତ୍ତମାନ ଆମେ ମୀନା ବଜାର ଆଡ଼େ ଟିକେ କଭର କର୍ମା, କାଣା କାଣା ଘିନ୍ମା, କାଣା କାଣା ନାଇଁ। କାଣା କାଣା ଘିନୁଛ ଦାଦା? ଏଇଟା ହେଲିକପ୍ଟରଟେ, ଏଇଟା ବସିକରି ଯିମି, ଚାଲି ଚାଲି ବୁର୍ଘା ହେଇଗଲାନ। ହେନ୍ତା କେଁ? ୟାର ବସିମାର ଉଡ଼ିତେ। ଏ ପିଲା, କେନ୍ତା ଲାଗୁଛେ ବୋ? ଆଉ କେତେ ଟଙ୍କା ଗୋ? ଭଲ୍ ଲାଗୁଛେ କେଁ? ଇଆଡ଼େ ହୋ। ଇଆଡ଼େ ହୋ। ତମକୁ କେନ୍ତା ଲାଗୁଛେ ହୋ? କାଇଁଟା? 2 ଲାଗଲା ନା। କାର୍ ଲାଗି ନେଇ ଦଉଛୁ ରେ? ଆରାଧ୍ୟା ଲାଗି। ହେନ୍ତା କେଁ? ଆରାଧ୍ୟା ବେଲେ ନି ଜାନ, ଅଲଗା କାଣା କହିଦେ। ହେନ୍ତା କେଁ? ତତେ କାଣା ଭଲ୍ ଲାଗୁଛେ ରେ? ଚୁଡ଼ି କେଁ? ନେଇ ଦେବୁ କେଁ? ତାର୍ ମୁହଁକେ ଫୁଲେଇଛେ, କାଁ ହେଲା ଯେ? ମୋର୍ ପିଲାକେ ହେଲିକପ୍ଟର ଏଟା ଘିନି ଦେଇଛନ୍ ନବୀନ। ନା ହୋ? ହେଁ? କାନ୍ଦୁଥିଲା କେଁ? ଗୁଡ଼ିଆ ରାନୀ ଲାଗି ଏଇଟା ଗୁଟେ ନିଆ ଦିଆ ହଉଛେ। ନି ଦିଆ ହଉଛେ ବଲା, ନିଆ, ନିଆ ଦିଆ। ଇୟରିଙ୍ଗ ଟିକେ ଜହ ବାଛି ନି ଜାନେ। ଦେଖ, ଫିଲହାଲ ଏବେ ଦୁହି ଲୋକ ଯାଉଛନ୍ ନ। ତ ଗଲା ବେଲେ ଏଟା ବହେନ୍ ମାନକୁ ଭେଟି ପାଇଲି। ଆଉ କେନ୍ତା ଲାଗଲା ବୈଶାଖ ମେଲା? ଭଲ୍ ଲାଗଲା ତ? ତ ଫାଇନାଲି ଜୟ ମା ଲକ୍ଷ୍ମୀ ଗାଡ଼ିରେ ଆମେ ବାହାରି ଯାଉଛୁଁ ଆମର୍ ପାଟନାଗଡ଼କେ। ଆଉ ତାପରେ ଦେନ୍ ଆମର୍ ଗାଁକେ ପଲାମୁ ଆରୁ। ବସ୍ ଚାଲଲା ଆଉ ଆମେ ଚାଲନୁ। ବ୍ଲଗଟା କେନ୍ତା ଲାଗଲା ଯେ କମେଣ୍ଟ ମାଧ୍ୟମରେ ଜଣାବେ। ଜୟ ହରିଶଙ୍କର ବାବା, ଜୟ ନୃସିଂହନାଥ ବାବା।